ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେର୍ ପହଞ୍ଚି ଗଲିନ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରକେ। ଆଉ ତାଙ୍କର ତ ଜାନିଥିବେ କେତେ ବଢ଼ିଆ ବଢ଼ିଆ ପାଟ ଶାଢ଼ୀ, ସମ୍ବଲପୁରୀ ଶାଢ଼ୀ ମିଲି ଯାସି, ଆଉ ପାଟ ଶାଢ଼ୀର ସ୍ପେଶାଲିଷ୍ଟ ବି କହେସନ୍। ଆଉ ଆଜିକା ଫେର୍ ଦେଖାବାର୍ ଲାଗି ପହଞ୍ଚି ଗଲି, ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍, ବହୁତ ସାରା ସମ୍ବଲପୁରୀ ଶାଢ଼ୀ ଦେଖମା, ପାଟ ଶାଢ଼ୀ ଦେଖମା, କାହା ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରକେ ଆସବେ ବେଲେ ତାକର ଦୁକାନରେ କିଛି ଏନ୍ତା ପ୍ରକାର ଦେଖବାର୍ ଲାଗି ପାଇବେ ଷ୍ଟକ୍। ଦେଖୁନ୍, ଏଟା ସବୁ ଲକର ମାନକୁ ଖାଲି ପାଟର ଷ୍ଟକ୍ ଦେଖୁନ୍, ପାଟର ଫୁଲ୍ ଟିସୁ, ପିଓର ପାଟ, ଏଟା ସବୁ ଏଟା ଷ୍ଟକ୍ ମାନେ ଅଛେ। ଆଉ ବି ବହୁତ ସାରା କଲେକ୍ସନ ଅଛେ, ସବୁ ଆସବେ ବେଲେ ଦୁକାନକେ ଦେଖି ପାରବେ। ହେଲେ ଆଜିର ଭିଡିଓରେ ଯେନ୍ଟା ଦେଖମା, ଦେଖୁନ୍, ସବୁ କଲେକ୍ସନ ସଜେଇକି ରଖିଦେଇଛନ୍, ଏଟା ସବୁ କଲେକ୍ସନ ଦେଖମା। ତ ନାନୀ, ଫେର୍ ସ୍ୱାଗତ। ଜୁହାର, ଜୟ ମା ସମଲେଇ। ତ ଆପଣଙ୍କର ଦୁକାନର ନାଁ, ଆଡ୍ରେସ ଫେର୍ କହିଦଉନ୍, ଯେନ୍ ନୂଆ ଦର୍ଶକ। ଆମର ଦୁକାନର ନାଁ ହଉଛି ସାଞ୍ଚି ମେହେର ହ୍ୟାଣ୍ଡଲୁମ୍। ଏଇଟା ସମ୍ବଲପୁରର ସେଣ୍ଟ ଜନ୍ ସ୍କୁଲ, ସଲ୍ଲାକାନୀ ଛକ। ସ୍କୁଲର ସାମ୍ନା ସାମ୍ନା ଗଲିରେ ହିଁ ଦୁକାନ ଅଛେ। ହଁ। ଆଉ ଗୁଗଲରେ ସର୍ଚ୍ଚ କରିଦେଲେ ବି ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ଆସି ବି ଯିବା। କି ନା ତ ତାଙ୍କର ହ୍ୱାଟ୍ସଆପ୍ ନମ୍ବରରେ ଯେନ୍ ନମ୍ବର ଅଛେ, ସେ ହ୍ୱାଟ୍ସଆପ୍ ନମ୍ବରକେ ଖାଲି ହାଇଟେ କରିଦେଲେ ବି ଆପଣଙ୍କର ଟିକେ ଅଟୋ ଲୋକେସନ ପହଞ୍ଚି ଯିବା। ଡାଇରେକ୍ସନ ସର୍ଚ୍ଚ କରିକି ଆସବାର୍ ଲାଗି ଆପଣଙ୍କୁ କିଛି ଅସୁବିଧା ନା ହୁଏ। ଆଉ ଯଦି ବି କେନ୍ସି ପ୍ରକାର ଡାଉଟ୍ ରହେଲା, ଯଦି ରାସ୍ତାଘାଟ ଆସବାରେ ଅସୁବିଧା ହେଲା, ତାଙ୍କର ନମ୍ବରରେ କଲ୍ କରିଦେଲେ ଆପଣଙ୍କୁ ଡାଇରେକ୍ସନ ବତେଇ ଦିଆହେବା। ହଁ। ଏଇଟା ତ ଯେନ୍ ମାନେ ଦୁକାନକେ ଆସେ, ଅନଲାଇନ ବି ପଠାବେ ନାଇଁ? ଅନଲାଇନରେ ବି ଭିଡିଓ କଲ୍, କଲ୍ କଲେ ବି ଆମେ ସବୁଥି ସୁବିଧା ଅଛି। ଦେଖୁନ୍, ଯେନ୍ ମାନେ ଅନଲାଇନ ମଗାବେ ଖାଲି ସେଣ୍ଡ କରି ନାଇଁ ହେବା। ଫଟୋ ଭିଡିଓଟା। ବାକି ଭିଡିଓ କଲ୍ କରବେ ବେଲେ ଦେଖେଇ ଦେଖେଇ ଦିଆହେବା। ଦେଖୁନ୍, ଯେନ୍ସି ଶାଢ଼ୀ ବି ଆଗକେ ଯାଇ ଦେଖା ହେବା, ସ୍କ୍ରିନଶଟ କରବେ, ଉପରେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆହେଇଛେ, ସେନି ଫଟୋ ପଠେଇକରି ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ମଗେଇ ବି ପାରବେ। ତ ଆଜିର ଭିଡିଓରେ କେନ୍ କେନ୍ କଲେକ୍ସନ ଦେଖମା? ଆଜିର ଭିଡିଓରେ ଦେଖମା, ସମ୍ବଲପୁରୀ ଶାଢ଼ୀ ଦେଖମା, ସମ୍ବଲପୁରୀ। ହାଫ ଟିସୁ, ଫୁଲ ଟିସୁ, ପିଓର ପାଟ। ସବୁ ପ୍ରକାର କଲେକ୍ସନ କିଛି କିଛି ଦେଖମା। ଦେଖମା। ତ ପହଲା ଆଜି ପିଓର ପାଟନୁ ଷ୍ଟାର୍ଟ କରମା। ପାଟରୁ ହିଁ ଷ୍ଟାର୍ଟ କରମା। ଆଉ ଇତାର କଲର କମ୍ବିନେସନ କେନ୍ତା ହେଇଛେ। ପୁରା ଲାଇଟ କଲରରେ ଅଶ୍ବିନୀ। ହଁ। ଆମେ ତ ମଲ୍ଟି କଲରରେ ଦେଖିଥିଲା ଅଶ୍ବିନୀ, ଦେଖୁନ୍, ଏଟା ଗୁଟେ କଲରରେ, ସେଲ୍ଫ କଲରରେ ଅଛେ ଫେର୍। ସେଲ୍ଫ କଲରରେ ଅଛେ। ଅଶ୍ବିନୀ ଦେଖୁନ୍, ଛୋଟ ଛୋଟ ପ୍ରିଣ୍ଟ ଉପରେ ଦେଖୁନ୍ କେତେ ସୁନ୍ଦର ଦିଶୁଛେ। ଦେଖୁନ୍, ଏଟା ଆଞ୍ଚଲ। ହଉଛେ ଆଞ୍ଚଲ। ଆଉ ଇତାର ପ୍ରାଇସଟା 17,000 ଆସବା। ମାତ୍ର 17,000 ଟଙ୍କା ଦେଖୁନ୍। ତାର ବର୍ଡର ବି ୟୁନିକ୍ ଅଛି। ୟୁନିକ୍ ବର୍ଡର ଅଛି ଦେଖୁନ୍, ହ୍ୱାଇଟ କଲରର, ତାର ହ୍ୱାଇଟ ଆଉ ଲାଇଟ କଲର କମ୍ବିନେସନରେ କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍। ଅଶ୍ବିନୀ ଛୋଟ ଛୋଟ ପ୍ରିଣ୍ଟ ଉପରେ। ଏଟା ଦେଖମା ଗୋଲାପ ଫୁଲ ଶାଢ଼ୀ, ମାନେ ପାଟ ଅଛି। ପିଓର ପାଟ। ହଁ, ଏଟା ହଉଛେ ଆଞ୍ଚଲ। ଆଞ୍ଚଲ ଦେଖୁନ୍, ପରଭା ଡିଜାଇନ। ଆଉ ଏଟା ହଉଛେ ବ୍ଲାଉଜ। Blouse piece work. ଏଟା ହେଲା ତାର ବଡି। କେତେ ସୁନ୍ଦର ଦିଶୁଛେ ଦେଖୁନ୍ ଶାଢ଼ୀଟା। 19,500। 19,500 ଟଙ୍କାରେ ଆପଣମାନେ ନେଇପାରବେ ଗୋଲାପ ଫୁଲ ପିଓର ପାଟ ଶାଢ଼ୀ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଆପଣମାନେ ଅନଲାଇନ ନେଇପାରବେ କି ତାଙ୍କର ଦୁକାନକେ ଆସିକି ନେଇପାରବେ। ଏଟା ସବୁ ପୋ ଜିଉତିଆ ଦଶହରା ଲାଗି ସବୁ କଲେକ୍ସନ ଆସିଗଲାନ। ବଢ଼ିଆ କଲର କମ୍ବିନେସନରେ ଅଛି। 17,500 ଟଙ୍କା। 17,500 ଟଙ୍କା ଦେଖୁନ୍, ଏଟା ବି ପିଓର ପାଟ, ଏଟା ଆଞ୍ଚଲ। ଏଟା ହଉଛେ ଲାଇନିଂ ବ୍ଲାଉଜ। Blouse piece. ଆର ଶାଢ଼ୀଟା ପୁରା ଟିସୁ ବାଗିର ସାଇନିଂ ଅଛି। ପିଓର ପାଟ ହେଲେ ବି ଦେଖୁନ୍, ପୁରା ଟିସୁ ଲେଖା ସାଇନିଂ ଆସୁଛେ। ବହୁତ ବଢ଼ିଆ ଲାଗଲା। ଆପଣମାନେ ନେଇପାରବେ, ସବୁଥିର ପ୍ରାଇସ୍ ମାନେ ଦେଖୁଥାନ୍, ଶୁଣୁଥାନ୍। ଆଉ ଭିଡିଓର ଆରମ୍ଭରୁ ଲାଷ୍ଟ ଯାଏ ଦେଖୁନ୍। ଆଜିକା ବ୍ଲାକ୍ କଲରରେ ଅଛି। ସମ୍ବଲପୁରୀ ଶାଢ଼ୀ ବି ପୁରା ବେଷ୍ଟ ଟୁ ବେଷ୍ଟ, ପୁରା ସରପ୍ରାଇଜ କଲେକ୍ସନ ଆଗକେ ଅଛି। 16,000। 16,000 ଟଙ୍କାରେ ଆସିବେ। ଦେଖୁନ୍ ଆଞ୍ଚଲ ମନ୍ଦିର, ଶ୍ରୀମନ୍ଦିର ଆଞ୍ଚଲ। ଶ୍ରୀମନ୍ଦିର ଆଞ୍ଚଲ। ଏଇଟା ହଉଛେ ତାର ବଡି। ବଡିଟା ଦେଖୁନ୍। ଏଇଟା ଦେଖମା ଲକ୍ଷ୍ମୀ ପାଦରେ ଅଛି। କଲର। 15,800 ଟଙ୍କା। 15,800 ଟଙ୍କା ଦେଖୁନ୍, ଲକ୍ଷ୍ମୀ ପାଦ ପିଓର ପାଟ ଶାଢ଼ୀ। ଏଟା ହଉଛେ ଆଞ୍ଚଲ। ଏଟା ଦେଖୁନ୍ ଆଞ୍ଚଲ। ବ୍ଲାଉଜ ଲାଇନିଂ ଆସବା। ଏଟା ହେଲା ତାର ବଡିଟା। ଲକ୍ଷ୍ମୀ ପାଦ ଶାଢ଼ୀ ଦେଖୁନ୍, କେତେ ବଢ଼ିଆ ସୁନ୍ଦର ଡିଜାଇନଟେ, ଆପଣମାନେ ନେଇପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। କେତେ ବଢ଼ିଆ ବଢ଼ିଆ ଶାଢ଼ୀ ଦେଖୁନ୍, ଆରମ୍ଭ ହେଇଗଲାନ ଦେଖବାରଟା। ଏଟା ଦେଖମା ଗୋଟେ ଡିଜାଇନର କଲେକ୍ସନ ଅଛି। ଏଟା ବି ବହୁତ ପଚରାସନ୍, 16,500 ଟଙ୍କା। ରେଟ୍ ଦେଖୁନ୍, ମାତ୍ର 16,500 ଟଙ୍କାରେ ଆପଣଙ୍କୁ ମିଳିଯିବା ଡିଜାଇନର କଲେକ୍ସନ। ହଁ। ସେଲିବ୍ରିଟି ମଡେଲ ମାନେ ଯେନ୍ଟା ପସନ୍ଦ କରସନ୍। ରେଡ୍ ବ୍ଲାକ୍ କମ୍ବିନେସନରେ ଅଛି। ବହୁତ ହି ସୁନ୍ଦର ହେଇଛି ଦେଖୁନ୍, ଆପଣ 16,500। 16,500 ଟଙ୍କାରେ ଆପଣଙ୍କୁ ମିଳିଯିବା। ଏଟା ଦେଖମା ପର୍ପଲ କଲରରେ ଅଛି। ସପ୍ଟା ଡିଜାଇନ। ହଁ, 17,500। 17,500 ଟଙ୍କାରେ ଦେଖୁନ୍, ଆପଣଙ୍କୁ ଲାଗି ସ୍ପେଶାଲ କଲେକ୍ସନଟେ। ଏଟା ଦେଖୁନ୍ ଆଞ୍ଚଲ। ଏଟା ହଉଛେ ବଡି। ଏଟା ହେଲା ତାର ବଡିଟା ଦେଖୁନ୍। ଯେନ୍ ଶାଢ଼ୀ ବି ପସନ୍ଦ ଲାଗୁଛେ, ଆପଣ ଅନଲାଇନ ମଗାବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ଉପରେ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛି, ଫଟୋ ପଠେଇକରି ଅର୍ଡର କରୁନ୍। ଏଟା ପିଓର ପାଟ ଶାଢ଼ୀ, ଆଗକେ ଫିର ହାଫ ଟିସୁ। ସବୁ କଲର କମ୍ବିନେସନ ନୂଆ, ମାନେ ଟିକେ ଟିକେ ଡିଫରେଣ୍ଟ ରହବା। ଏଟା 17,500। ଏ ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, 17,500 ଟଙ୍କାରେ ଦେଖୁନ୍, ସପ୍ଟା ଡିଜାଇନ, ପିଓର ପାଟ, ଆଉ କଲର ଦେଖୁନ୍, ବହୁତ ବଢ଼ିଆ ଲାଗୁଛେ କଲେକ୍ସନଟା। ଇଟା ଦେଖମା, ଧଡ଼ି ସପ୍ଟାରେ ଅଛେ। ଧଡ଼ିରେ ସପ୍ଟା ଡିଜାଇନ। 18,500। ଏଟା ପରଭା ଡିଜାଇନ ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। ତାର ବ୍ଲାଉଜଟା ବି ସପ୍ଟା ଆସବା। 18,500 ଟଙ୍କାରେ ମିଲିଯିବା। ବହୁତ ହି ସୁନ୍ଦର କଲେକ୍ସନ, ପିଓର ପାଟ, ଧଡ଼ିରେ ସପ୍ଟା ବାଲା, ଅରେଞ୍ଜ ଆଉ ଗ୍ରୀନ କଲର କମ୍ବିନେସନରେ ଅଛେ, ଆପଣମାନେ ଏଟା ନେଇ ପାରବେ। ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ଦେଖୁନ୍, ଏକ୍ସକ୍ଲୁସିଭ କଲେକ୍ସନ, ଦଶହରା ମାସର କଲେକ୍ସନ ଏଟା ସବୁ, ସବୁ ନୂଆ ନୂଆ କଲେକ୍ସନ ଆସିଯାଇଛେ। ଯେତ୍କି ଜଲଦି ହେବା ଦୁକାନକେ ଆସୁନ୍, ବହୁତ ସାରା ଷ୍ଟକ୍ ଇହାନି ହିଁ ଜଷ୍ଟ ଆରାଇଭ୍ ହେଇଛେ। ଇଟା ଦେଖମା ବିଜୟ ଲକ୍ଷ୍ମୀ। ଶାଢ଼ୀର ନାଁଟା ହଉଛେ ବିଜୟ ଲକ୍ଷ୍ମୀ। ଏଟା ଦେଖୁନ୍ ଆଞ୍ଚଲ। ଇଟା ହଉଛେ ଆଞ୍ଚଲ। ଇଟା ହଉଛେ ତାର ବ୍ଲାଉଜ। ଇଟା ଆସବା 20,000 ଟଙ୍କା। 20,000 ଟଙ୍କା। ଦେଖୁନ୍, ବିଜୟ ଲକ୍ଷ୍ମୀ ପିଓର ପାଟରେ। 20,000। 20,000 ଟଙ୍କା। ଦେଖୁନ୍, ପୁରା ମିଲନ ସପ୍ଟାରେ ଡିଜାଇନରେ ହେଇଛେ। ଦେଖୁନ୍, ଇଟା ଶାଢ଼ୀର ନାଁ ହେଲା ବିଜୟ ଲକ୍ଷ୍ମୀ। ତାରପରେ ଆସିଲା ଗୁଟେ ଗମଲାର ଡିଜାଇନଟେ ଅଛେ। 20,500। 20,500 ଟଙ୍କା ପଡ଼ବା, ପିଓର ପାଟ। କେନ୍ତା କାମ ହେଇଛେ ଦେଖୁନ୍। ବ୍ଲାଉଜ ୱାର୍କ ବି ଆସବା। ଆଞ୍ଚଲଟା ମେହେନ୍ଦି କଲର ଅଛେ, ବ୍ଲାଉଜ ପିସ୍ ୱାର୍କ ବି ମେହେନ୍ଦି କଲର ଅଛେ। କମ୍ବିନେସନଟା ପୁରା ବେଷ୍ଟ ଲାଗୁଛେ କଲର ସାଙ୍ଗେ। ପ୍ରାଇସଟା ଦେଖୁନ୍ କେତେ ବଢ଼ିଆ ଅଛେ, ଆପଣମାନେ ନେଇ ପାରବେ। ଇ କଲେକ୍ସନ ମାନେ ସବୁ ଜାଗାନେ ଆପଣମାନଙ୍କୁ ଦେଖବାର୍ ଲାଗି ନାଇଁ ମିଲେ। ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ପାଟ ଶାଢ଼ୀର ସ୍ପେଶାଲିଷ୍ଟ ଯେହେତୁ କୁହାଯାଇସି ତାଙ୍କୁ, ଇ ସବୁ କଲେକ୍ସନ ଆପଣମାନେ ଦେଖବାର୍ ଲାଗି ତାଙ୍କରନୁ ମିଲବା। ତାରପରେ ଦେଖମା ସପ୍ଟାର ଡିଜାଇନ। ଇଟା ଦେଖମା। ଏଟା ଦେଖୁନ୍ ଆଞ୍ଚଲ। ଇଟା ହଉଛେ ତାର ବ୍ଲାଉଜ। 16,800 ଟଙ୍କା। 16,800 ଟଙ୍କା ଦେଖୁନ୍, ସପ୍ଟା ଡିଜାଇନର ପିଓର ପାଟ। 16,800 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ଇଟା ଦେଖମା, ଗୁଟେ ନ୍ୟୁ କଲେକ୍ସନ ଆଇଛେ। ବ୍ଲାକରେ ସିମେଣ୍ଟ କଲରର ଧଡ଼ି ଅଛେ। ମ୍ୟାଥମେଟିକ୍ସ। ହଁ, 17,300 ଟଙ୍କା। 17,300 ଟଙ୍କାରେ ଦେଖୁନ୍, ଆପଣମାନେ ପାଇଯିବେ। କଲରଟା ନୂଆ ଅଛେ। ଏଟା ଆଞ୍ଚଲ। ତାର ଧଡ଼ି କମ୍ ହେଇଛେ ଆଉ ବ୍ଲାଉଜ ପିସ୍ ଏଟା। ବ୍ଲାଉଜ ପିସ୍ ଲାଇନିଂ ଅଛେ। ଲାଇନିଂ ଅଛେ। କଲର କମ୍ବିନେସନ ନୂଆ ଅଛେ। 17,300। 17,300 ଟଙ୍କା। ଏଟା ବି ବହୁତ ହି ଫେମସ୍ ପିଓର ପାଟ, ଯେନ୍ଟା କି ବିଦ୍ୟା ବାଲନ ପିନ୍ଧିଥିଲେ, ବହୁତ ହି ଫେମସ୍ ପାଟଟେ, ଆପଣମାନେ ନେଇ ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ମ୍ୟାଥମେଟିକ୍ସ ପାଟ ଶାଢ଼ୀ ନା, ମ୍ୟାଥମେଟିକ୍ସର ସବୁ ସୂତ୍ର ମାନେ ଅଛେ। ନବକୁଠିରେ ଅଛେ। ଆର୍ ନବକୁଠିର ତ ଏତ୍କି କ୍ରେଜ୍ ବଢ଼ିଗଲାନ, ଏତ୍କି ଡିମାଣ୍ଡ ହେଇଗଲାନ, ପୂର୍ବାର ବି ନାଇଁ। 17,500। ନବକୁଠିର ଦେଖୁନ୍ ପିଓର ପାଟ 17,500ରେ। ଏଟା ଦେଖୁନ୍ ଆଞ୍ଚଲ, ଟେରାକୋଟାର ଚକ୍ର ଅଛେ, ଏଟା ହେଲା ତାର ବ୍ଲାଉଜ ପିସ୍। 17,500। ଆଉ ବଡି ଦେଖୁନ୍, 17,500 ଟଙ୍କା ପଡ଼ବା। ଦେଖୁନ୍, ନବକୋଠି ପିଓର ପାଟ। ଏବେ ଦେଖମା ମିକ୍ସ ପାଟ। ଏହାନି ଦେଖମା ମିକ୍ସ ପାଟ। ଏବେ ଦେଖମା ଆମେ କିଛିଟା ମିକ୍ସ ପାଟ। ମିକ୍ସ ପାଟ ଦେଖମା। 8,500 ଟଙ୍କା। 8,500 ଟଙ୍କା ପଡ଼ବା ଦେଖୁନ୍। କୋଣାର୍କ ଚକ୍ରରେ ଅଛେ। ଏ ଦେଖୁନ୍ ଆଞ୍ଚଲ। ଆଟା ବଡି ଦେଖୁନ୍, ଚକ୍ରରେ ଅଛେ, କୋଣାର୍କ ଚକ୍ର, 8,500 ଟଙ୍କା। ଆପଣମାନେ ଏଟା ଅନଲାଇନ୍, ଅଫଲାଇନ୍ ଦୁଇ ମାଧ୍ୟମରେ ନେଇ ପାରବେ। ତାରପରେ ଦେଖମା। ଏଟା ବି ଆସବା 8,500 ଟଙ୍କା। ଏଟା ହଉଛେ ଆଞ୍ଚଲ। ଏଟା ହଉଛେ ବଡି। ବଡିରେ ଦେଖୁନ୍। ତାରପରେ ଦେଖମା। ଏଟା ବି ଆସବା 8,500 ଟଙ୍କା। ଏଟା ହଉଛେ ଆଞ୍ଚଲ। ଏଟା ହଉଛେ ବଡି। ବଡିରେ ଦେଖୁନ୍, 8,500ରେ ଦେଖୁନ୍ କେତେ ବଢ଼ିଆ ଭେରାଇଟି। ପୁରା ନ୍ୟୁ ନ୍ୟୁ କଲେକ୍ସନ ଆସିଗଲାନ, ପୂଜା ଲାଗି ସ୍ପେଶାଲ। ଆପଣମାନେ ନେଇ ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଏଟା ଦେଖମା, 9,000 ଟଙ୍କା ପଡ଼ବା। ଡବଲ ଧଡ଼ି। ଡବଲ ଧଡ଼ିରେ। ଏଟା ଦେଖୁନ୍ ଆଞ୍ଚଲ। ତାର ବ୍ଲାଉଜ ବି ଡବଲ ଧଡ଼ିରେ ଆସବା। ଡବଲ ବର୍ଡର, 9,000 ଟଙ୍କା ଦେଖୁନ୍, ମିକ୍ସ ପାଟ। ଏଟା ବି 9,000ରେ ଆସବା। ଏଟା ହଉଛେ ଆଞ୍ଚଲ। ଏଟା ହଉଛେ ବଡି। ଏଟା ହଉଛେ ତାର ବଡିଟା ଦେଖୁନ୍। ଏଟା ଦେଖମା। ଏଟା ହଉଛେ ବଡି। ଆଞ୍ଚଲ। ଏଇ ଆଞ୍ଚଲ। ଏଟା ହଉଛେ ବଡି। ଏଟା ହଉଛେ ବଡି, କେତେ ବଢ଼ିଆ ଅଛେ। 8,500। 8,500 ଟଙ୍କାରେ ବହୁତ ହି ବଢ଼ିଆ ଅଛେ କ୍ୱାଲିଟି ଦେଖୁନ୍। ମିକ୍ସ ପାଟ ମାନେ ସବୁ ନୂଆ ନୂଆ କଲେକ୍ସନ ଆସିଯାଇଛେ। ଆପଣ ଯେନ୍ ମାନେ ଖୋଜୁଛନ୍ କମ୍ ଦାମରେ ବଢ଼ିଆ ପାଟ ଶାଢ଼ୀ ବେଲେ ଏଟା ଦେଖୁନ୍ ବେଷ୍ଟ କଲେକ୍ସନ ଆପଣ ପାଇବେ। ଏଟା ଦେଖୁନ୍ ଆଞ୍ଚଲ। ଏଇଟା ହେଲା ତାର ବଡି ଦେଖୁନ୍, ବହୁତ ବଢ଼ିଆ ଲାଗଲା। 9000 ଟଙ୍କା। 9000 ଟଙ୍କା। ଆପଣ ଯେନ୍ମାନେ ଅନଲାଇନ୍ ନେବାର୍ ଲାଗି ଚାହୁଁଛନ୍, ଯଦି ଦେଖବାର୍ ଲାଗି ଅସୁବିଧା ହେଲା, ଆପଣ ଭିଡ଼ିଓ କଲ୍ରେ ଦେଖିକରି ଆପଣମାନେ ଅର୍ଡ଼ର କରିପାରବେ, କି ନା ତ ଏଇ ଭିତରୁ ଆପଣମାନେ ଅର୍ଡ଼ର କରିପାରବେ, ଯେନ୍ସି ଶାଢ଼ୀ ପସନ୍ଦ ଲାଗୁଛେ। ଏଇଟା ହଉଛେ ଆଁଚଲ। ଏଇଟା ହେଲା ବଡି ଦେଖୁନ୍, କେତେ ବଢ଼ିଆ। 8500। 8500, ମିକ୍ସ ପାଟ। କେତେ ବଢ଼ିଆ ବଢ଼ିଆ ସୁନ୍ଦର କଲେକ୍ସନ୍, ନୂଆ ନୂଆ କଲେକ୍ସନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ। ଆର୍ ଦେଖୁନ୍, ପିଓର ପାଟ ଲେଖେ ଦେଇଛେ, ଲେକିନ୍ କହଲେ କି ଜାନବେ ଏଟା ମିକ୍ସ ପାଟ ବୋଲି। 8500। ଏ ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, ଏଟା ବି ଦେଖୁନ୍ ମାତ୍ର 8500 ଟଙ୍କା। ଏଟା ତ ପୁରା ମାନେ ପିଓର ବାଗିର ଦିଶୁଛେ, ହାତୀ ସବାରି ଅଛେ। ମିକ୍ସ ପାଟ। ହଁ, ସଭେ ପଚରାସନ୍। 9500 ଟଙ୍କା। ଏଟା ୱାନ୍ ପିସ୍ ଅଛେ। ଏଟା ଆଁଚଲ ଦେଖୁନ୍, କେତେ ବଡିରେ ମଜୁର, ଲେକିନ୍ ପିଓର ବାଗି ଦିଶୁଛେ। ଦେଖୁନ୍, କହଲେ କି ଜାନବେ ତାର ମାନେ ମିକ୍ସ ପାଟ ବୋଲି। କେତେ ହାଇ କ୍ୱାଲିଟି ଦେଖୁନ୍, ସାଇନିଂ ଆଉଛେ। ଆପଣମାନେ ନେଇ ପାରବେ। ଏଟା ଦେଖମା, ନବକୋଠିରେ ଅଛେ। ନବକୋଠି ଅଛେ ମଝିନୁ, ଆଉ ଉପରେ ଆଉ ତଲେ ଅଲଗ ଟାଇପର ଡିଜାଇନ ଅଛେ, ଫିର ମନ୍ଦିର ଡିଜାଇନ। 9800 ଟଙ୍କା। ଦେଖୁନ୍, 9800। ଦେଖୁନ୍, ନୂଆ ଭେରାଇଟିର ଶାଢ଼ୀ ଏଟା। ଦେଖୁନ୍ ଆଁଚଲ। ଆଉ ବଡି। 9800। 9800 ଟଙ୍କାରେ ଦେଖୁନ୍, ଆପଣମାନେ ପାଇଯିବେ। ଏଟା ବି ଦେଖମା ଏବେ। ଏଟା ବି ପୁରା ପିଓର ପାଟ ବାଗିର ଲାଗବା। ଆର୍ ଡିଜାଇନ ପୁରା କେଡ଼େ ବଡ଼ ଡିଜାଇନ ଦେଖୁନ୍, ଆଁଚଲ। ଆଉ ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍। 9800। 9800 ଟଙ୍କା। ଦେଖୁନ୍, ପରଭା ଟାଇପର ଡିଜାଇନ ଅଛେ, ପତର ଟାଇପର ଡିଜାଇନ ଅଛେ। ଦେଖୁନ୍, ପିଓର ପାଟ ଲେଖା ବାଗି ଦିଶୁଛେ, ଲେକିନ୍ ଏଟା ମିକ୍ସ ପାଟ। କେତେ ଶସ୍ତା ଦାମରେ ଦେଖୁନ୍, ଏନ୍ତା ଏନ୍ତା ଶାଢ଼ୀ ଖୋଜୁଥିବେ ବେଲେ ବି ଦେଖୁନ୍, କାହିଁ ନା ପାନ୍। ହେଲେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ ଆପଣମାନେ ପାଇପାରବେ। ଆଉ ଯେନ୍ମାନେ ଧୁରିଆନୁ ବି ଦେଖୁଛନ୍, ଯଦି ବି ଆସିବି ଆପଣ ଅନଲାଇନ୍ ବି ମଗେଇ ପାରବେ। ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ନର୍ତ୍ତକୀ ମାନେ କେନ୍ତା ନାଚୁଛନ୍ ଦେଖୁନ୍ ଚକ୍ର ଉପରେ। 10,000 ଟଙ୍କା। 10,000 ଟଙ୍କା। ଦେଖୁନ୍, ନର୍ତ୍ତକୀ ମାନେ ନାଚୁଛନ୍। ଏବେ ଦେଖମା ହାଫ୍ ଟିସୁ। ଏଟା ସରଲା ମିକ୍ସ ପାଟ, ତାରପରେ ଦେଖମା କିଛିଟା ହାଫ୍ ଟିସୁ। ହାଫ୍ ଟିସୁ ଦେଖମା। ତ ଯାଉଁ ଷ୍ଟାର୍ଟ କର୍ମା। ଏଟା ଦେଖୁନ୍, ଗୁଟେ ଡିଜାଇନର କଲେକ୍ସନ, ପୁରା ଫୁଲ ଟିସୁ ବାଗିର ସାଇନିଂ। ଏଟା ଗଙ୍ଗା ଯମୁନାର ଅଛେ, ବହୁତ ଲୋକ ପଚରଉଥିଲେ। ଇ କଲେକ୍ସନଟା ମଝିରେ ସରି ଯାଇଥିଲା। ଏଟା ଦେଖୁନ୍ ଆଁଚଲ, ଏଟା ହେଲା ବ୍ଲାଉଜ। ଲାଇନିଂ ବ୍ଲାଉଜ ବି ଆସିଗଲା ସେଥିରେ, ଅପଗ୍ରେଡ କରାହେଇଛି ଟିକେ। 14,500 ଟଙ୍କା। 14,500। 500 ଟଙ୍କାରେ ଦେଖୁନ୍, ଆପଣମାନେ ପାଇଯିବେ। ଗଙ୍ଗା ଯମୁନା ପ୍ୟାଟର୍ନରେ ଅଛେ ଦେଖୁନ୍, ହାଫ୍ ଟିସୁରେ ଅଛେ। ଏଟା ପିସ୍ତା ଗ୍ରୀନରେ ରେଡ୍ କଲର ବର୍ଡର। ଏଟା ବି ହାଫ୍ ଟିସୁରେ ଅଛେ ଦେଖୁନ୍, ଏଟା ଆଁଚଲ। 17,000 ପଡ଼ବା। ଆଉ ବଡି ଦେଖୁନ୍, 17,000 ଟଙ୍କାରେ ଦେଖୁନ୍, ଆପଣମାନେ ଦେଖୁନ୍ କେତେ ବଢ଼ିଆ ବେଷ୍ଟ କଲର କମ୍ବିନେସନରେ ଅଛେ, ଆପଣମାନେ ହାଫ୍ ଟିସୁଟେ ପାଇଯିବେ। ଏକ ସେ କଲେକ୍ସନ ଆଜିକା ଆରମ୍ଭରୁ ଆପଣ ଲାଷ୍ଟ ଯାଏ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଆପଣଙ୍କୁ ଦେଖବାର୍ ଲାଗି ପାଇବେ। 17,800 ଟଙ୍କା। ସବୁ ୟୁନିକ୍ କଲେକ୍ସନ ଦେଖୁନ୍, 17,800 ଟଙ୍କାରେ। ଏଟା ଦେଖୁନ୍ ଆଁଚଲ। ଆଉ କ୍ୱାଲିଟି ସବୁ ଭଲ ରହେବା। ବେଷ୍ଟ ରହେସି। ସାଞ୍ଚି ମେହେର ହ୍ୟାଣ୍ଡଲୁମ୍ର ଏଟା ଗୁଟେ ଗ୍ୟାରେଣ୍ଟି ରହେବା ଯେ ସବୁ ଶାଢ଼ୀରେ କ୍ୱାଲିଟି ଚେକ୍ କଲା ବାଦ ହିଁ ଆପଣଙ୍କୁ ଶାଢ଼ୀଟା ମିଲିଯିବା। ତାରପରେ ଦେଖମା। ଏଟା ବି ଆସବା 17,800 ଟଙ୍କା। ଅରେଞ୍ଜରେ ପର୍ପଲ କଲର କମ୍ବିନେସନ। ଇ କମ୍ବିନେସନ ବହୁତ ରେୟାର ହେ। ଇତାର ବ୍ଲାଉଜଟା ଲାଇନିଂ। ଲାଇନିଂ ଆସବା, ସେଟା ବି ପର୍ପଲରେ ଅଛେ। 17,800 ଟଙ୍କା। 17,800 ଟଙ୍କାରେ ମିଲିଯିବା। ତାରପରେ ଦେଖମା। ଇଟା ଦେଖିଥିଲା ମିକ୍ସ ପାଟରେ, ଇଟା ପିଓର ପାଟରେ ଦେଖମା। 19,700 ଟଙ୍କା। 19,700 ଟଙ୍କାରେ ଦେଖୁନ୍ ମିଲିଯିବା। ଦେଖୁନ୍ ଆଁଚଲ। ଆର୍ ଏଇଟା ହେଲା ତାର ବଡି ଦେଖୁନ୍, 19,700 ଟଙ୍କାରେ ଦେଖୁନ୍, ଆମେ ମିକ୍ସ ଦେଖିଲା, ଏଇଟା ପିଓର ଆସିଗଲା, ହାଫ୍ ଟିସୁରେ ଆସିଗଲା। ଦେଖୁନ୍, ଚକ୍ର ଉପରେ ନର୍ତ୍ତକୀ ମାନେ ନାଚୁଛନ୍। ତାରପରେ ଆସିଗଲା ଦେଖୁନ୍, ଏଇଟା ବି ହାଫ୍। 19,500। ବଡ଼ ମାନେ ଟେରାକୋଟା ଚକ୍ର ଡିଜାଇନ ଅଛେ। ଆଉ ଆଁଚଲରେ କୋଣାର୍କ ଡିଜାଇନ। ଆଉ ଚକ୍ର ଡିଜାଇନ ଅଛେ। ଚକ୍ର ଡିଜାଇନ ଅଛେ। ବହୁତ ବଢ଼ିଆ କଲେକ୍ସନ। ବ୍ଲାଉଜଟା ଲାଇନିଂ। ଲାଇନିଂ ଆସିଯିବା। 19,500। 19,500। ଦେଖୁନ୍, ସବୁ ଶାଢ଼ୀର ପ୍ରାଇସ୍ ବି ମେନସନ୍ କରାହଉଛି, ଆପଣମାନେ ଅସୁବିଧା ନାଇଁ କିଛି, ଆପଣମାନେ ନିଜେ ଏଟା ଚଏସ୍ କରିକି ନେଇ ପାରବେ। ତାରପରେ ଦେଖମା। ଏବେ ଦେଖମା ଫୁଲ ଟିସୁ। ଫୁଲ ଟିସୁ। ଇଟା ଗୁଟେ ଦେଖମା, ନ୍ୟୁ ପ୍ୟାଟର୍ନରେ ଅଛେ, ଆମେ ପଢ଼ିବୁ ଆମେ ବଢ଼ିବୁ। ଆମେ ପଢ଼ିବୁ ଆମେ ଗଢ଼ିବୁ। ହଁ। ଫୁଲ ଟିସୁର କନସେପ୍ଟ ଦେଖୁନ୍ ଲେଖା ହେଇଛେ। ହଁ। କ ଖ ଗ ତ ଦିଶଲାନ ମତେ। ଦେଖୁନ୍, ଏଟା ଦେଖୁନ୍ ଆଁଚଲ, ଆମେ ପଢ଼ିବୁ ବି ଲେଖା ହେଇଛେ। ଦେଖୁନ୍, ଏଟା ଦେଖୁନ୍ ଆଁଚଲ, ବଡି ସାଇଡରେ ଦେଖମା। ଏଟା ତାର ବ୍ଲାଉଜଟା ଦେଖେଇଦେମା। ବ୍ଲାକରେ ଅଛି। ଆମର ଓଡ଼ିଆ ଭାଷାରେ ଦେଖୁନ୍ ସବୁ ଲେଖା ହେଇଛେ। କ କ, ଖ, ଗ, ଘ ସବୁ ଅଛେ। ଦେଖୁନ୍, ଆମେ ପଢ଼ିବୁ, ଆମେ ଗଢ଼ିବୁ, ଶାଢ଼ୀର ନାଁ ଏଇଟା ବି ଲେଖା ହେଇଯିବି। ଦେଖୁନ୍, ଆପଣମାନେ ପାଇପାରବେ ଏଇଟା। ଫୁଲ୍ ଟିସୁ ଦେଖୁନ୍, ଏନ୍ତା ଏନ୍ତା ଶାଢ଼ୀ ବି ଦେଖୁନ୍, ତାଙ୍କର ଦୁକାନେ ହିଁ ଦେଖବାର୍ ଲାଗି ମିଲସି, ସବୁ ଜାଗାନୁ ଆପଣମାନେ ଦେଖବାର୍ ଲାଗି ନା ପାନ୍। ଏଟା ଦେଖମା, ହାଫ୍ ହାଫ୍ ଡିଜାଇନରେ ଅଛେ ଗୁଟେ। ଏ ଦେଖୁନ୍, ଆଁଚଲ। ଆମ ଗାଁ ଆଁଚଲ ପ୍ୟାଟର୍ନ ଅଛେ, ପୁରା ଗାଁର ଝଲକ, ଯେନ୍ ଆମେ ଛୁଆ ବେଲେ ଚିତ୍ର ଯେନ୍ ନାଇଁ କାଟୁଥିଲା, ହେ କନସେପ୍ଟ ପୁରା ଏଇଟା। ଏ ଲାଇନିଂ ବ୍ଲାଉଜ ଅଛେ। ଏଇଟା ତାର ବଡିଟା ଦେଖୁନ୍। ତାପରେ ଦେଖମା, ଲକ୍ଷ୍ମୀ ପାଦରେ ଅପଗ୍ରେଡ ଅଛେ। ଟିସୁ। ଟିସୁ ଦେଖୁନ୍, ପୁରା ରୟାଲ କଲେକ୍ସନ ଏଇଟା ପୁରା। ଶ୍ରୀ ଲେଖା ହେଇଛେ ଆଉ ଲକ୍ଷ୍ମୀ ପାଦ ଡିଜାଇନ ଅଛେ। ଲକ୍ଷ୍ମୀ ପାଦ। ତାର ଆଁଚଲ ଦେଖୁନ୍। ଆଁଚଲ ବି ଦେଖୁନ୍। ଘଡ଼ି କମ୍ ଫାର୍ଷ୍ଟ ଟାଇମ୍ ଦେଖବାକେ ମିଲୁଛେ। ଆଉ ଆଁଚଲ ଦେଖୁନ୍, ପୁରା ସେ ବିହାରେ ଦେଖୁନ୍, ସେ ଯେନ୍ ବରାତ ନେଇ ଆସନ୍, ସେ ଭାସନି ସବାରି ଆଁଚଲ ଅଛେ। ଡୋଲି ନୁ ନେଇକି ଦେଖୁନ୍ ଯାଉଛନ୍। ଏଟା ହଉଛେ ଲାଇନିଂ। ଲାଇନିଂ। ବ୍ଲାଉଜଟା ବହୁତ ସୁନ୍ଦର ହେଇଛେ। ପୁରା ରିଏଲ ରେଡ୍ କଲର କମ୍ବିନେସନ ଅଛେ। ଏଟା ବ୍ରାଇଡ ଲାଗି ବହୁତ ସୁନ୍ଦର ଲାଗବା। ବ୍ରାଇଡାଲ କଲେକ୍ସନ ଏଟା ଦେଖୁନ୍। ବ୍ରାଇଡାଲ ଲାଗି ବି ବହୁତ ସୁନ୍ଦର। ଆଉ ଏଟା ଦେଖୁନ୍, ଆପଣମାନେ ପାଇପାରବେ ଧଡ଼ି କମରେ ଫୁଲ୍ ଟିସୁ। ଆର ଯେନ୍ ଶାଢ଼ୀ ମାନଙ୍କର ପ୍ରାଇସ୍ ନାଇଁ କୁହା ହେଇ, ଆପଣମାନେ ଫୋନ୍ କରିକି ପଚରେଇ ବି ପାରବେ। ହଁ। ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, କି ନା ତ ଦୁକାନକେ ଆସଲେ ବି ଆପଣଙ୍କୁ କହି ଦିଆହେବା। ତାରପରେ ଦେଖୁନ୍। ଏଟା ପ୍ୟାରଟ କଲର କମ୍ବିନେସନ ଅଛେ, ପ୍ୟାରଟ ଆଉ ପିଙ୍କ କଲର। ଇ କଲରରେ ବି ବହୁତ କମ୍ ଟିସୁ ଆଏସି। ଏଟା ହଉଛେ ତାର ବ୍ଲାଉଜ। ଏଟା ହେଲା ତାର ଆଁଚଲ। ଆଁଚଲ, ଏ ବଡିଟା। ବଡିଟା। ବହୁତ ବଢ଼ିଆ ଲାଗଲା କଲେକ୍ସନଟା। ପିଓର ପାଟ, ଏ ଫୁଲ୍ ଟିସୁ। ତାରପରେ ଦେଖମା। ଏବେ ଦେଖମା ଜଙ୍ଗଲି ପ୍ୟାଟର୍ନରେ ଚଉଡ଼ା ବର୍ଡର। ଚଉଡ଼ା ବର୍ଡରର ଫୁଲ୍ ଟିସୁ। ଆପଣମାନେ ଦେଖୁଛନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ ସବୁ କଲେକ୍ସନ୍ ଆପଣମାନେ ଅନଲାଇନ୍ ଅଫଲାଇନ୍ ଦୁଇ ମାଧ୍ୟମରେ ନେଇପାରବେ। ଆର ଯେନ୍ଟା ଦେଖଲେ କି ଜଲଦି ଜଲଦି ବୁକିଂ କରବେ, ନାଇଁ ତ ପ୍ରାୟ ସବୁ ଆଉଟ ଅଫ୍ ଷ୍ଟକ୍। ପିସ୍ ମାନେ ଅଛେ। ଆଁଚଲ, ସବୁ ୱାନ୍ ପିସ୍, ସିଙ୍ଗଲ ପିସ୍‌ର ଡିଜାଇନ ମାନେ ଦେଖୁନ୍ ଆପଣମାନେ ପାଇପାରବେ। ଜଙ୍ଗଲି ପ୍ୟାଟର୍ନ। ଜଙ୍ଗଲି ପ୍ୟାଟର୍ନ ଦେଖୁନ୍, ଆନିମାଲ ପ୍ୟାଟର୍ନରେ ଅଛେ, ଆପଣମାନେ ନେଇପାରବେ। ଏଟା ଫୁଲ୍ ଟିସୁ, ଏଟା ତ ଥିଲା ଫୁଲ୍ ଟିସୁ କଲେକ୍ସନ୍। ତାରପରେ ଦେଖମା ଆମେ କିଛିଟା ସମ୍ବଲପୁରୀ ଶାଢ଼ୀ। ସମ୍ବଲପୁରୀ ଶାଢ଼ୀ। ସମ୍ବଲପୁରୀ ଶାଢ଼ୀ, କଟନ ଶାଢ଼ୀ ଦେଖବାର ଆଗରୁ କିଛିଟା ଏଇଟା ଗୋଟେ ରିକ୍ୱେଷ୍ଟ ଥିଲା, ପାଟ ବାପ୍ତାରେ, ପିଓର ମାନେ ପାଟ ବାପ୍ତା ଅଛି। ପାଟ ବାପ୍ତା ଏଟା ଦେଖୁନ୍, ଏଟା ଆଁଚଲ। ଏଟା ହଉଛେ ଆଁଚଲ। ଆଉ ଏଟା ହଉଛେ ତାର ବ୍ଲାଉଜ ପିସ୍। ବ୍ଲାଉଜ କଟିଂ ଲାଗି ଇନୁ ମାର୍କିଂ ବି କରା ହେଇଛେ। 6300 ଟଙ୍କା। 6300 ଟଙ୍କାରେ ଆପଣଙ୍କୁ ମିଲିଯିବା ଦେଖୁନ୍। ପାଟ ବାପ୍ତା। ଏଟା ତାର କଲର ମାନେ ଦେଖିଦେମା। ଏଟା ଦେଖୁନ୍ ଆଁଚଲ। ଆଁଚଲ ବି ବହୁତ ସୁନ୍ଦର ହେଇଛେ। ଏଇଟା ହଉଛେ ତାର ବ୍ଲାଉଜ ପିସ୍। Blouse piece. 6300। ଆର ବଡି ଦେଖୁନ୍, ଏଟା ବି 6300 ଟଙ୍କାରେ ଆସିଯିବା ଦେଖୁନ୍, ବହୁତ ସୁନ୍ଦର। ଶାଢ଼ୀ ସବୁବେଲେ ଚଲସି। ଏଟା ଭିଡିଓ ଛାଡ଼ବାର ବେଲେ ଲାଗ୍ବା, ସବୁ ବୁକିଂ ହେଇଯିବା ଦେଖୁନ୍, ହେନ୍ତା କଲେକ୍ସନ୍ ଏଟା। ଆର ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ଟିକେ ଜଲଦି ବୁକିଂ କରବେ। ସାଇନିଂ ବହୁତ ରହେସି। ସେ ପିଓର ପାଟକେ ବି ହରେଇ ଦେବା। ହଁ। ଆଁଚଲ। 6300। ଏଟା ଦେଖୁନ୍, ମାତ୍ର 6300ରେ ଦେଖୁନ୍, ସେ 16-17 ହଜାର ଟଙ୍କା ପାଟ ବାଇ ଦିଶୁଛେ, କାଏଁ ରିକ୍ୱେଷ୍ଟ ନାଇଁ ହେବା ଦେଖୁନ୍ ଏଟା। ରିକ୍ୱେଷ୍ଟ ଥିଲା। ଆର ଯେନ୍ ମାନେ ବି ନେବେ, ଜଲଦି ଜଲଦି ବୁକିଂ କରୁନ୍, 6300 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରବେ। ଅଛି ଏଟା। 6300। ଏଟା ହଉଛେ ଆଁଚଲ। ଆର ଏଟା ତାର ବ୍ଲାଉଜ। ଏଟା ହଉଛେ ବଡି। ଏଟା ହେଲା ତାର ବଡି ଦେଖୁନ୍। 6300। 6300 ଟଙ୍କାରେ ଦେଖୁନ୍, ଆପଣମାନେ ପାଇଯିବେ। ଏଟା ତ ଥିଲା କଲେକ୍ସନ୍। ତାରପରେ ଦେଖମା ଆମେ ଇହାନି ସମ୍ବଲପୁରୀ ଶାଢ଼ୀ। ସମ୍ବଲପୁରୀ ଶାଢ଼ୀ, ଯେନ୍ତି ଲାଗି ଏତ୍କି ବେଲେ ଅଟକି ଯାନ୍। ଏଟା ଦେଖୁନ୍, ପୋ ଜୁତିଆର ସ୍ପେଶାଲ କଲେକ୍ସନ୍। ହଁ। ତ ଦେଖମା ସମ୍ବଲପୁରୀ ଶାଢ଼ୀ ଦେଖୁନ୍। ସମ୍ବଲପୁରୀ ଶାଢ଼ୀ ଦେଖମା। 3000 ଟଙ୍କା। ମାତ୍ର? ମାତ୍ର। ମୁଇଁ ତ 4-5 ହଜାର ହେଇଥିବା ବୋଲି ଯେନ୍ତା ଦିଶୁଛି ଦେଖୁନ୍, 3000 ଟଙ୍କା ଦେଖୁନ୍, ବହୁତ ହି ବଢ଼ିଆ ଅଛେ ଦେଖୁନ୍, ଆପଣମାନେ ନେଇପାରବେ, ପୁରା ଶସ୍ତା ଅଛେ ଦେଖୁନ୍। ଏଟା ଦେଖୁନ୍, ପୋ ଜୁତିଆର ସ୍ପେଶାଲ କଲେକ୍ସନ୍, ବଜେଟ୍‌ରେ ବି ଲାଇଟ୍ କଲର କମ୍ବିନେସନରେ ଅଛେ। ଆର କାମ ଦେଖୁନ୍ କେତେ ସଫା ହେଇଛେ ଯେ। 3200 ଟଙ୍କା। ମାତ୍ର 3200 ଟଙ୍କାରେ ଶାଢ଼ୀର କ୍ୱାଲିଟି ଦେଖୁନ୍, ଏଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍। କିଏ ବିଶ୍ୱାସ ନାଇଁ କର। ପୁରା ଫିନିସିଂ ରହେବା। ଆର ରେଟ୍, ଧଡ଼ି ବି ଭଲ ରହେବା। ରେଟ୍ କହେଲା କି 3200 ବୋଲି ସତ୍ ବି ନାଇଁ କରନ୍ ଦେଖୁନ୍। କେତେ ଫିନିସିଂ ଅଛେ ଧଡ଼ି ଦେଖୁନ୍, ଆର କେନ୍ତା କାମ ଅଛେ। ମାତ୍ର 3200 ଟଙ୍କା ଆପଣମାନେ ନେଇପାରବେ। ଏଇଟା ତ ଇ କଲର ବି ବହୁତ ସୁନ୍ଦର ଅଛେ, ବେବି ପିଙ୍କ କଲର ଅଛେ। ଏଟା ଭିଡିଓ ଛାଡ଼ବାର ବେଲେ ଲାଗ୍ବା, ଏତ୍କି ଜଲଦି ବୁକିଂ ହେଇଯିବା। ଏଟା ଦେଖୁନ୍ ଆଁଚଲ। ଏଟା ହଉଛେ ବଡି। ବଡିଟା ଦେଖୁନ୍। ଏଟା ବି 3200 ଟଙ୍କା। ଏଟା ବି ଦେଖୁନ୍, ମାତ୍ର 3200 ଟଙ୍କା ଦେଖୁନ୍। ବେବି ପିଙ୍କ ଆଉ ବ୍ଲୁ କଲର ଧଡ଼ି ଆଁଚଲ ଅଛେ, ବହୁତ ହି ସୁନ୍ଦର କଲର କମ୍ବିନେସନ ଅଛେ। ଏଟା ଗ୍ରେ ଆଉ ମେରୁନ୍ କଲର କମ୍ବିନେସନ ଅଛେ। ଏଟା ବି 3200 ଆସେ। ଏଟା ବି ମାତ୍ର 3200 ଟଙ୍କାରେ ମିଲିଯିବା ଆପଣଙ୍କୁ। ପୋ ଜୁତିଆ ସ୍ପେଶାଲ। ପୋ ଜୁତିଆ ସ୍ପେଶାଲ କଲେକ୍ସନ। ଏଟା ଆଁଚଲ ବି ବଢ଼ିଆ ଅଛେ। ଏଟା ଦେଖୁନ୍ ଆଁଚଲ। ଆର ଏଟା ତାର ବଡିଟା ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଆପଣ ନେଇପାରବେ। ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ଆପଣ ଯଦି ଅନଲାଇନ ମଗାବାର ଲାଗି ଚାହୁଁଛନ୍, ଉପରେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛି, ଇ ଶାଢ଼ୀର ସ୍କ୍ରିନଶଟ ନେଇକରି। 2700 ଟଙ୍କା। ଫଟୋ। 2700 ଟଙ୍କା। 2700 ଟଙ୍କାରେ ଶାଢ଼ୀ ଦେଖୁନ୍, କଲର ଦେଖୁନ୍ କେତେ ଡିପ୍ ହଉଛେ। ଏଟା ହଉଛେ ତାର। ଏତ୍କି କମ୍ ଦାମରେ ଏତ୍କି ବଢ଼ିଆ କଲର କମ୍ବିନେସନ ଶାଢ଼ୀ ଆପଣମାନେ କାହିଁ ଖୋଜିଲେ ବି ନାଇଁ ପାନ୍। ମାତ୍ର 2700 ଟଙ୍କାରେ ଦେଖୁନ୍ ସମ୍ବଲପୁରୀ ଶାଢ଼ୀ। ଏଇଟା ଗୋଟେ କଲର ବହୁତ ସୁନ୍ଦର ଅଛି, 3D ପ୍ୟାଟର୍ନରେ ଅଛି। 3200 ଟଙ୍କା। 3200 ଟଙ୍କା ପଡ଼ବା ଦେଖୁନ୍। ଇଟାର ଆଞ୍ଚଲ ଦେଖୁନ୍ କେତେ ଫିନିସିଂ ଅଛି। ବହୁତ ହି ଫିନିସିଂ, ସେ ବଡ଼ ଶାଢ଼ୀ ଲେଖା ଦିଶୁଛେ। ଲେକିନ୍ 3200 ଟଙ୍କାରେ ଏନ୍ତା ଆଞ୍ଚଲ ମିଲବାଟା ମୁସ୍କିଲ ହେ। ଏଇଟା କେନ୍ସି ବି ଏଜ୍ ଗ୍ରୁପରେ ପିନ୍ଧିଲେ ଭଲ ଲାଗବା। ସବକୁ ଚଲବା ଏଇଟା। 3D pattern ଅଛି। 3D pattern ଅଛି। ଆର୍ ସାଇନିଂ ବି ହଉଛି ଦେଖୁନ୍ ଶାଢ଼ୀର। ରେଟ୍ ମାତ୍ର 3200 ଟଙ୍କାରେ ମିଲିଯିବା। ଆପଣ ଦେଖୁଛନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରର ଏକ୍ସକ୍ଲୁସିଭ୍ ସମ୍ବଲପୁରୀ ଶାଢ଼ୀ। ତାରପରେ ଦେଖୁନ୍, ଏଟା ଲାଇଟ୍ କଲର ଅଛି। 3100 ଟଙ୍କା ପଡ଼ବା। ଏ ଦେଖୁନ୍ ଆଞ୍ଚଲ। ବ୍ଲାଉଜ ପିସ୍ ଆସିଯିବା ଏଥିରେ। ବ୍ଲାଉଜ ପିସ୍ ସାଙ୍ଗେ 3100। ୱିଥ୍ ବ୍ଲାଉଜ ପିସ୍ ଦେଖୁନ୍ ମାତ୍ର 3100 ଟଙ୍କା। କପଡ଼ା ବି ଦେଖୁନ୍ କେତେ ଫିନିସିଂ, ଆର୍ କଲର ବି ଦେଖୁନ୍। ମାତ୍ର 3100 ଟଙ୍କା ୱିଥ୍ ବ୍ଲାଉଜ ପିସ୍। ଯେନ୍ ମାନେ ବି ନେବେ, ଟିକେ ଜଲଦି ଜଲଦି ବୁକିଂ କରବେ, ଇନ୍ତା ଷ୍ଟକ୍ ସାଙ୍ଗେ ସାଙ୍ଗେ ଖାଲି ହେଇଯାସି ପୁରା। 3900 ଟଙ୍କା। ଦେଖୁନ୍, 3900 ଟଙ୍କା ଦେଖୁନ୍, ସେ ମଜୁର ପେଙ୍ଗର ଡିଜାଇନରେ ଅଛେ। ଏଇଟା ହଉଛେ ବ୍ଲାଉଜ। ଏଇଟା ବି ଥାନରେ ପେପର ବର୍ଡର। ଏଇଟା ହଉଛେ ଆଞ୍ଚଲ। ଏଇଟା ଦେଖମା ବଡିଟା। ଏଇଟା ତାର ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ କଲେକ୍ସନଟା, ବହୁତ ହି ଜବରଦସ୍ତ କଲେକ୍ସନ। ଆପଣମାନେ ଦେଖୁଛନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁର ଏକ୍ସକ୍ଲୁସିଭ୍ ସମ୍ବଲପୁରୀ ଶାଢ଼ୀ। ଏଇଟା ଶଙ୍ଖ ଡିଜାଇନରେ ଅଛେ, ଡିଜାଇନର କଲେକ୍ସନ ଗୁଟେ। 4000 ଟଙ୍କା ପଡ଼ବା। ଏଇଟା ହଉଛେ ତାର ବ୍ଲାଉଜ। ଏଇଟା ହଉଛେ ଆଞ୍ଚଲ। ଆଞ୍ଚଲରେ ବି ଶଙ୍ଖ ଡିଜାଇନ। ଶଙ୍ଖ ଡିଜାଇନ ଅଛେ। ଏଟା ତାର ବଡି। ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ କଲେକ୍ସନଟା। ଆପଣମାନେ ନେଇ ପାରବେ ଶଙ୍ଖ ଡିଜାଇନର ଶାଢ଼ୀ ଦେଖୁନ୍, ପେପର ବର୍ଡର ଥାନ, ପୁରା ନୂଆ ନୂଆ ଡିଜାଇନ ଦେଖୁନ୍। ଆଜିକା କେତେଟା ଶାଢ଼ୀ ଆଜିର ଏଇଟା ଦେଖୁନ୍, ଇ କଲର ଗୁଟେ ବହୁତ ଚଲୁଛେ ଏବେ। ଆର୍ ଧଡ଼ି ବି ଦେଖୁନ୍, କ୍ରସ୍ ଧଡ଼ିରେ ଅଛେ। 3500 ଟଙ୍କା ଅଛି। ମାତ୍ର 3500 ଟଙ୍କାର ଶାଢ଼ୀ ଦେଖୁନ୍, ଫିନିସିଂ ଟିକେ ଦେଖୁନ୍। ଏଇଟା ହଉଛେ ଆଞ୍ଚଲ। ଆଞ୍ଚଲ। 4000, 4500 କହେଲେ ବି ଜଣେ ଆରାମସେ ନେବା, ଲେକିନ୍ ମାତ୍ର 3500 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ଛୋଟ ଛୋଟ କାମ ହେଇଛେ। ଛୋଟ ଛୋଟ କାମ, ବହୁତ ହି ଟାଇମ୍ ଟେକିଂ କାମ ଲାଗ୍ସି ଛୋଟ ଛୋଟ ପ୍ରିଣ୍ଟ ଉପରେ ଯେନ୍ ମାନେ କାମ କରାହେସି, ଯେନ୍ ଶାଢ଼ୀର କାମ କରାହେସି। ଏଇଟା ଦେଖମା ସୂତା ଫୁଲରେ ଅଛେ। ସପ୍ଟା ପ୍ୟାଟର୍ନରେ ପୁରା ବଡି ସାରା ଅଛେ। 7500 ଟଙ୍କା। 7500 ଟଙ୍କା ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ, ଟୋଟାଲ ସପ୍ଟା ସାରା ଶାଢ଼ୀ ଦେଖୁନ୍, ଛୋଟ ଛୋଟ ସପ୍ଟା, ବଡ଼ ବଡ଼ ସପ୍ଟା, ସବୁ କିସମର ସପ୍ଟା ଥିଲା, ଡବଲ ବର୍ଡର। ଫ୍ରି ଅଛି। ଇ ଶାଢ଼ୀରେ ଶିପିଂ ଫ୍ରି ରହେବା। ଫ୍ରି କରା ହଉଛି ଇହାଦେ। ଯେନ୍ ଶାଢ଼ୀ ମାନଙ୍କର, ପ୍ରାୟ ସବୁ ଶାଢ଼ୀ ମାନଙ୍କର ଶିପିଂ ଫ୍ରି ରହୁଛି। 7200 ଟଙ୍କା ଦେଖୁନ୍। ଏଇଟା ହଉଛେ ଆଞ୍ଚଲ। ଏଇଟା ହଉଛେ ବଡି। ଏଇଟା ତାର ବଡି, ଏଇଟା ବି ସପ୍ଟା ଡିଜାଇନ ଅଛେ, 7200 ଟଙ୍କାରେ ମିଲିଯିବା ଆପଣଙ୍କୁ ଏଇଟା। କେତେ ବଢ଼ିଆ ଫିନିସିଂ ଦେଖୁନ୍, ଶାଢ଼ୀର କ୍ୱାଲିଟି ଦେଖୁନ୍, 7200 ଟଙ୍କା ମାତ୍ର। ତାରପରେ ଆସିଗଲା ମିଲନ ସପ୍ଟା। 8500 ଟଙ୍କା। ଏଟା ତାର ଧଡ଼ି ଦେଖୁନ୍ କେତେ ଚଉଡ଼ା ଅଛି। ଆଉ କାମ ବହୁତ ହେଇଛେ ଶାଢ଼ୀରେ। ଏଟାର ଆଞ୍ଚଲ ତ ଆହୁରି ସୁନ୍ଦର ଅଛି। ଦେଖୁନ୍, ପୁରା ହାତୀ ଥାଇକରି ଦେଖୁନ୍, ପୁରା ବହୁତ ହି ବଢ଼ିଆ ଅଛି ଆଞ୍ଚଲ, ବହୁତ ହି କାମ କରାହେଇଛେ। ଏଇଟା ହଉଛେ ବଡିଟା। ବଡିଟା। ମିଲନ ସପ୍ଟାର ଡିଜାଇନ, ଆଉ ଇ ମିଲନର ଚାହିଦା ବହୁତ ହି, ଦଶହରା ତିହାରକେ ବହୁତ ହି ବଢ଼ିଆ ଲାଗବା। ଦେଖୁନ୍, ଆପଣମାନେ ନେଇ ପାରବେ, ଯେନ୍ ମାନେ ବି ଦେଖୁଛନ୍ ଇ ଶାଢ଼ୀ ମାନେ ଜଲଦି ଜଲଦି ବୁକିଂ କରୁନ୍, କି ନା ତ ଦୁକାନକେ ଆସୁନ୍। ଏଇଟା ଦେଖମା 5400 ଟଙ୍କା। 5400 ଟଙ୍କା। ଏଇଟା ବି 3D ପ୍ୟାଟର୍ନରେ ଅଛି, ଗୁଟେ ନୂଆ ଡିଜାଇନ ଅଛି। ଏ ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଏଇଟା ହଉଛି ବଡି। ଏଇଟା ତାର ବଡିରେ ଦେଖୁନ୍। 5400 ଟଙ୍କାରେ ଦେଖୁନ୍ ଶାଢ଼ୀର କ୍ୱାଲିଟି, ଟେରାକୋଟା ଡିଜାଇନରେ ଅଛେ। ତାରପରେ ଦେଖମା ରାମା ଗ୍ରୀନ୍ ବ୍ଲୁ ଧଡ଼ି ଆଞ୍ଚଲରେ। ପାଟ ଧଡ଼ିରେ ଅଛେ, ଦେଖୁନ୍, ଆପଣମାନେ ନେଇ ପାରବେ। 101। 14। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ଦେଖମା, ପୁରା ସାଇନିଂ ଧଡ଼ି। ଶାଢ଼ୀ ବି ବହୁତ। 4800। 4800 ଟଙ୍କାରେ ଦେଖୁନ୍ ଶାଢ଼ୀର କ୍ୱାଲିଟି। ମୁଇଁ ତ 5500 କି 6000 କହେବି ବୋଲି, ଯେତ୍କି ଫିନିସିଂ ଆର୍ ଯେତ୍କି ସଫା ଦିଶୁଛେ, ପାଟ ଧଡ଼ି, ପାଟ ଧଡ଼ିରେ ଥାଇକରି ଦେଖୁନ୍ ମାତ୍ର 4800 ଟଙ୍କାରେ। ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ଜଲଦି ଜଲଦି ବୁକିଂ କରୁନ୍ ଆର୍ ଲେଟ୍ ନାଇଁ କରୁନ୍। ଏଟା ତାରପରେ ଆସିଗଲା ଗୁଟେ ଦେଖୁନ୍ ମାଛ ଧଡ଼ିରେ, ଚଉଡ଼ା ଧଡ଼ିରେ। ଏଇଟା ଦେଖୁନ୍। 6800 ଟଙ୍କା। ଆଞ୍ଚଲ, ଏଇଟା 6800 ଟଙ୍କା ପଡ଼ବା। ତାର ବଡିରେ ଦେଖୁନ୍, ମାଛ ଧଡ଼ିରେ ଅଛେ ଦେଖୁନ୍, 6800 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। ଆମେ ତ ସ୍ପିଡରେ ଦେଖେଇ ଦଉଛୁଁ, ଦୁକାନକେ ବେଲେ ଆଉ ବି ଭେରାଇଟି ଦେଖି ବି ପାରବେ। 1690। ଇଟା ଦେଖମା ଲାଇଟ୍ କଲର କମ୍ବିନେସନରେ। ଟେରାକୋଟାର କେତେ ହେଭି ୱାର୍କ ହେଇଛେ ଦେଖୁନ୍। ଆଉ ପୁରା ତାର ବ୍ଲାଉଜ ପିସ୍ ବି ବହୁତ ବଢିଆ ଅଛି। ମାଛ ଧଡ଼ିରେ ଅଛେ। ଆଉ ଆଞ୍ଚଲ ତ ବହୁତ ସୁନ୍ଦର ଅଛି। ପୁରା ସେ କଲୋନୀ ମାନେ ଅଛେ ଗାଁର। ଗାଁର କଲୋନୀ ଅଛି। ପୁରା ଘରକେ ଘର। ସିମେଣ୍ଟ କଲରରେ ଅଛି। 7500। 7500 ଦେଖୁନ୍, ଆଉ ବଡିଟା ବି ହେନ୍ତା ଦେଖୁନ୍, ପୁରା ସବୁ ଗାଁର ସବୁ ଘର ମାନେ ଥାଇକରି ଟେରାକୋଟାର ସବୁ କାମ ବୁତା କରୁଛନ୍। ବହୁତ ହି ବଢିଆ କନସେପ୍ଟରେ ଶାଢ଼ୀ ମାନେ ପାଇବେ, ସବୁ ନୂଆ ନୂଆ ଡିଜାଇନର। 6300 ଟଙ୍କା। 6300 ଟଙ୍କା ଦେଖୁନ୍, କୋଣାର୍କ ମନ୍ଦିର ଡିଜାଇନ ଶାଢ଼ୀ। ଏଟା ହଉଛେ ଆଞ୍ଚଲ। ବହୁତ ହି ସୁନ୍ଦର ଫିନିସିଂ କାମ ହେଇଛେ। ଆଉ ବଡିରେ ଦେଖୁନ୍, ବହୁତ ହି ବଢିଆ ଲାଗୁଛେ କାମ। ଆପଣମାନେ ନେଇପାରବେ, କେତେ ବେଷ୍ଟ କଲେକ୍ସନ ଆଜିକା ଦେଖୁନ୍, ସବୁ ପ୍ରାୟ ସବୁ ନୂଆ ନୂଆ ଡିଜାଇନ ସବୁ ଶାଢ଼ୀ ଦେଖା ହଉଛେ। ବହୁତ ଏଟା ଦେଖମା, ଛୋଟ ପ୍ରିଣ୍ଟରେ ଅଛେ। 6200 ଟଙ୍କା। 6200 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। ଯେନ୍ମାନେ ପୁଅ ଜୁତିଆ ଲାଗି ଭଲ୍ ଶାଢ଼ୀ ଖୋଜୁଛନ୍, ଆଉ ଭାବବା ନାଇନ, ଡାଇରେକ୍ଟ ଆସୁନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ ନେଇଯିବେ। 6200। 6200 ଟଙ୍କାରେ ଦେଖୁନ୍, ଚଉଡ଼ା ଧଡ଼ିରେ ଆପଣ ପାଇବେ, ମାଛ ଧଡ଼ି, କେତେ ଫିନିସିଂ ଅଛେ ଶାଢ଼ୀ ଦେଖୁନ୍। ଏଟା ବି ଦେଖମା, ଗୁଟେ ଧଡ଼ିରେ ଅଛେ। ସିଙ୍ଗଲ ଧଡ଼ିରେ। 5800। 5800 ଟଙ୍କା, ମାତ୍ର 5800 ଟଙ୍କାରେ ଦେଖୁନ୍ ଆପଣମାନେ କେତେ ବଢ଼ିଆ ଶାଢ଼ୀ ପାଇଯିବେ। ବହୁତ ହି ବଢ଼ିଆ ବଢ଼ିଆ କଲେକ୍ସନ। ଏଟା ଗୁଟେ ଡିଜାଇନର ବର୍ଡର। ଡିଜାଇନର ବର୍ଡର ବାଲା, ଯେନ୍ଟା ତାର ମାନେ ଅଲଗ ଟାଇପର ବର୍ଡର ଖୋଜୁଥିଲେ, ଦେଖୁନ୍ ତାଙ୍କର ଲାଗି କଲେକ୍ସନ ଏଟା। ଏତାର ପ୍ରାଇସ୍ ବି ବହୁତ ବଢ଼ିଆ ଅଛେ। ପ୍ରିଣ୍ଟ ତ ଇ ପ୍ରିଣ୍ଟ ବେଶୀ ଖୋଜସନ୍। ଦେଖୁନ୍ ଡିଜାଇନର ବର୍ଡର, ପୁରା ନୂଆ ଟାଇପର ବର୍ଡର। ଏଟା ଥାନ ସାଙ୍ଗେ ବି ମ୍ୟାଚିଂ କରି କରି ନେଇ ପାରବେ। 6200 ଟଙ୍କା। ମାତ୍ର? ହଁ। ବିଶ୍ୱାସ ନାଇଁ ଲାଗବା, ଦେଖୁନ୍ 6200 ଟଙ୍କାରେ ଦେଖୁନ୍ ଶାଢ଼ୀର କ୍ୱାଲିଟି। ଡିଜାଇନର ବର୍ଡର ଥିଲା ଶାଢ଼ୀ ଦେଖୁନ୍, ମାତ୍ର 6200 ଟଙ୍କାରେ ଦେଖୁନ୍ ଆପଣମାନେ ନେଇ ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ। ଏଟା ତାର କଲର କମ୍ବିନେସନ ଅଛେ। ଏଟା ବି ବହୁତ ସୁନ୍ଦର ହେଇଛେ। ଏ ଦେଖୁନ୍, ଯାହାକେ ଯେନ୍ କଲର ପସନ୍ଦ ଲାଗୁଛେ ସେ କଲରରେ ନେଇ ପାରବେ, କଲର ଅପସନ୍। 6300 ଟଙ୍କା। 6300 କହିଲେ ନାଇଁ? ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, 6300 ଟଙ୍କାରେ ଦେଖୁନ୍, ବହୁତ ହି ବଢ଼ିଆ ଅଛେ। ୟୁନିକ୍ ବର୍ଡରରେ ଆପଣମାନେ ନେଇ ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ। ଆର୍ ରେଟ୍ ବି ପୁରା ଶସ୍ତା, 6300 ଟଙ୍କା ମାତ୍ର। ଆପଣମାନେ ଦେଖୁଛନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ ଇ ଶାଢ଼ୀ ଯେନ୍ ଯେନ୍ଟା ପସନ୍ଦ ଲାଗୁଛେ, ଆପଣମାନେ ଯଦି ଅନଲାଇନ୍ ମଗାବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ଉପରେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆଅଛେ। 500, ମାତ୍ର 5500। ମାତ୍ର? 5500। 5500 ଶାଢ଼ୀ ଦେଖୁନ୍। ଶାଢ଼ୀର କ୍ୱାଲିଟି ଦେଖୁନ୍, 5500, ସାଇନିଂ ଦେଖୁନ୍, ପୁରା ପାଟ ଶାଢ଼ୀ ଭାଇ ଚମକୁଛେ। ଆର୍ କେତେ ବଢ଼ିଆ ଲାଗୁଛେ ଦେଖୁନ୍, 5500 ଟଙ୍କାରେ ଦେଖୁନ୍, କେତେ ହେଭି କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ। ସବୁ ଏଇଟା ଆପଣମାନେ ପୁଅ ଜିତିବା ଲାଗି ନେଇ ପାରବେ। ମହୁଲ ବେଟା ଦେଖମା। ମହୁଲ ବେଟା କଟନ ଶାଢ଼ୀରେ। ଆମେ ପ୍ରାୟତଃ ପାଟ ଶାଢ଼ୀରେ ଦେଖୁଛୁଁ, ଏଟା କଟନ ଶାଢ଼ୀରେ ଦେଖୁନ୍, ଚଉଡ଼ା ଧଡ଼ିରେ କେତେ ହେଭି ୱାର୍କ ହେଇଛେ ଦେଖୁନ୍, ମହୁଲ ବେଟା। ଆଞ୍ଚଲ ବି ମହୁଲ ବେଟା। ଆଞ୍ଚଲ ବି ମହୁଲ ବେଟା ଦେଖୁନ୍। ଅଛି। ଆଉ ବ୍ଲାଉଜ ୱାର୍କ ଅଛି। ବ୍ଲାଉଜ ପିସ୍ ୱାର୍କ ଅଛି। 8500 ଟଙ୍କା। 8500 ଟଙ୍କା। ରେଟ୍ ଶୁନୁନ୍, ମାତ୍ର 8500 ଟଙ୍କାରେ ଦେଖୁନ୍, ମହୁଲ ବେଟା ଡିଜାଇନର ସମ୍ବଲପୁରୀ ଶାଢ଼ୀ ଏଟା ଦେଖୁନ୍, ଏଟା ମାଛ ଧଡ଼ି, ଏଟାର ଫେର୍ ବ୍ଲାଉଜ ପିସ୍ ୱାର୍କ ଆସବା। ତାରପରେ ଆସିଗଲା ଗୋଟେ ଦେଖୁନ୍, ସପ୍ଟା ଥିଲା ଶାଢ଼ୀ, ଡବଲ ସପ୍ଟା। 7200 ଟଙ୍କା ମାତ୍ର। ମାତ୍ର 7200 ଟଙ୍କାରେ ଦେଖୁନ୍, ପାଟ ଧଡ଼ିରେ ଅଛେ ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। ଏଟା ତାର ବଡି ଦେଖୁନ୍, 7200 ଟଙ୍କା ମାତ୍ରରେ ଆପଣମାନେ ପାଇଯିବେ। କେତେ ବଢ଼ିଆ ଲାଗୁଛେ କଲେକ୍ସନଟା। ଯେନ୍ମାନେ ବି ନେବାର୍ ଲାଗି ଚାହୁଁଛନ୍, ଜଲ୍ଦି ଜଲ୍ଦି ବୁକିଂ କରୁନ୍। ବହୁତ ହି ବଢ଼ିଆ ବଢ଼ିଆ କଲେକ୍ସନ ଆସିଯାଇଛେ। କାଏଁ ତ ତାଙ୍କର ଦୁକାନକେ ଭିଜିଟ୍ କରୁନ୍। ଏଟା ତ ଆମେ ଭିଡ଼ିଓରେ ତ ଲିମିଟେଡ୍ କଲେକ୍ସନ ଦେଖାସୁଁ, ଆପଣମାନେ ଦୁକାନକେ ଯଦି ଭିଜିଟ୍ କରବେ, ଆଉ ବି ବହୁତ ସାରା କଲେକ୍ସନ ଦେଖିପାରବେ। ତାରପରେ ଆସିଗଲା ୟୁନିକ୍ ଷ୍ଟାଇଲର ସପ୍ଟା। 8300 ଟଙ୍କା। ମାତ୍ର? ମାତ୍ର 8300। 8300ରେ ଦେଖୁନ୍ କେନ୍ତା ୟୁନିକ୍ ଷ୍ଟାଇଲର ଛୋଟ ଛୋଟ ପ୍ରିଣ୍ଟ ଉପରେ ସପ୍ଟାର କାମ, ସିଙ୍ଗଲ ବର୍ଡର ଅଛେ। ଦେଖୁନ୍ ମାଛ ଧଡ଼ି, ଇ ବର୍ଡର ଇହାନି ଏତ୍କି ଡିମାଣ୍ଡ ଅଛେ ଯେ ବି ଯାହା ଷ୍ଟକ୍ ଆଲେ ପୁରେ ବି ନା ପାରବା। ଦେଖୁନ୍ ଆପଣମାନେ ନେଇ ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍। ତାରପରେ ଆସିଗଲା ଟ୍ରିପଲ ଷ୍ଟାର ସପ୍ଟା। ମେଜେଣ୍ଟା କଲର ଆଉ ରାମା ଗ୍ରୀନ କମ୍ବିନେସନ। ହାଫ ହାଫରେ ମିକ୍ସରେ ଅଛେ ଏଟା। ମିକ୍ସରେ ଅଛେ। ପ୍ରାଇସ୍ 10,000 ଟଙ୍କା। ଏ ଦେଖୁନ୍ ଆଞ୍ଚଲ। ତାର ବ୍ଲାଉଜ। ବ୍ଲାଉଜ ପିସ୍ ଆସିଯିବା। ଏଟା ହେଲା ତାର ବଡିଟା ଦେଖୁନ୍। ବଡିଟା। ଟ୍ରିପଲ ଷ୍ଟାର ସପ୍ଟା 10,000 ଟଙ୍କାରେ ଆପଣମାନେ ନେଇ ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ। ହାଫ ହାଫରେ ଅଛେ କଲରରେ। ଏଟା ବି ଗୋଟେ ବଢ଼ିଆ କଲର କମ୍ବିନେସନ। ଏଟା ବି ଡବଲ ସପ୍ଟା, ଡବଲ ବର୍ଡର। ଏଟା 7600 ଟଙ୍କା। ମାତ୍ର? ମାତ୍ର 7600 ଟଙ୍କା। ମାତ୍ର 7600ରେ ଦେଖୁନ୍, ଡବଲ ବର୍ଡର, ଡବଲ ସପ୍ଟା। ରେଟ୍ ପୁରା ହୋଲସେଲ ରେଟ୍ ଲାଗୁଛେ, ଆପଣମାନେ ଆସିକରି ନେଇ ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍। ଦେଖୁନ୍, 7600ରେ ଡବଲ ସପ୍ଟା ଶାଢ଼ୀ, ବହୁତ ହି ବଢ଼ିଆ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ମିଲି ଯାଉଛେ। ତାରପରେ ଦେଖୁନ୍ ଏଟା, ଏଟା ବି ଦେଖୁନ୍ ଡବଲ ସପ୍ଟା। 8600 ଟଙ୍କା। ଏଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍। ଇତାର ସପ୍ଟା ବି ନୂଆ ଭେରାଇଟିରେ ଅଛେ। ଏଟାର ପ୍ରାଇସ୍ 8600 ଟଙ୍କାରେ ଆପଣଙ୍କୁ ମିଳିଯିବା। ନୂଆ ଭେରାଇଟିର ସବୁ ସପ୍ଟା, ନୂଆ ଶାଢ଼ୀ ହିସାବର ସବୁ କନସେପ୍ଟରେ ଆସିଯାଇଛେ ଶାଢ଼ୀ। ପୂଜା ଲାଗି, ଦଶହରା ଲାଗି ସ୍ପେଶାଲ କଲେକ୍ସନ, ଆପଣମାନେ ଆସୁନ୍। ଟେରାକୋଟା ଡିଜାଇନରେ ଅଛେ। ପରଭା ଡିଜାଇନ, ଛଅ ଧଡ଼ିରେ ଅଛେ। ଏଟା ହଉଛେ ଗୁଟା ଆଁଚଲ ଅଛେ। ଆଁଚଲ ଦେଖୁନ୍ କେତେ ବଢ଼ିଆ ଝୁଣ୍ଟି। ବ୍ଲାଉଜ ୱାର୍କ ବି ଅଛେ। ବ୍ଲାଉଜ ପିସ୍ ୱାର୍କ ଆସିଯିବା। 8500 ଟଙ୍କା। 8500 ଟଙ୍କାରେ ଆପଣଙ୍କୁ ମିଳିଯିବା। ଦେଖୁନ୍ ପରଭା ଡିଜାଇନର କେତେ ବଢ଼ିଆ ଛଅ ଧଡ଼ିର ଶାଢ଼ୀ ଦେଖୁନ୍, ପୁରା ଡିଜାଇନର କଲେକ୍ସନ, କେତେ ବଢ଼ିଆ ସୁନ୍ଦର ଦିଶୁଛେ, ସାଇନିଂ ବି ହଉଛେ। ତାରପରେ ଆସିଗଲା ଦେଖୁନ୍ ଗୋଟେ ୟୁନିକ୍ ଶାଢ଼ୀଟେ। ଦାମ ବି ପୁରା ଜବରଦସ୍ତ। 10 ଇଞ୍ଚି ଧଡ଼ିରେ ଅଛେ। 7300 ଟଙ୍କା। ମାତ୍ର? ମାତ୍ର 7300। କେଡ଼େ ବଡ଼ ଡିଜାଇନ ଦେଖୁନ୍, 7300ରେ ଦେଖୁନ୍, ଆପଣମାନେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ ବି ନେଇ ପାରବେ। ଦେଖୁନ୍ କେତେ ବଢ଼ିଆ ଶସ୍ତାରେ ଆପଣମାନେ ଦେଖୁନ୍, 10 ଇଞ୍ଚି ଧଡ଼ିର ଦେଖୁନ୍, ମାତ୍ର 7300। କିଛି ନାହେଲେ ବି ମୁଇଁ ତ 9000 କି 10,000 ହେଇଥିବା କେ ବୋଲୁଛି ଜିନିଷ, ଆମର ଶାଢ଼ୀଟେ ହେଇଛି ଯେ, ଲେକିନ୍ ରେଟ୍ ମାତ୍ର 7300 ଟଙ୍କା। ତାରପରେ ଆସିଗଲା ଏଟା ଦେଖୁନ୍, ଚୂଡ଼ା ଧଡ଼ି ଉପରେ ଅଛେ, ଡବଲ ସପ୍ଟା। ଏ ଦେଖୁନ୍ ଆଁଚଲ, ଏଟା ହେଲା ତାର ବଡି ଦେଖୁନ୍। ଏଟା ସେ ହାଫ ବିଚିତ୍ରାପୁରୀ ଡିଜାଇନରେ ଅଛେ। ହାଫ ବିଚିତ୍ରାପୁରୀ ଡିଜାଇନରେ ଅଛେ। ଏଟା 7900 ଟଙ୍କା। ଏଟା ମାତ୍ର 7900 ଟଙ୍କାରେ। ଏଟା ଦେଖମା, ଗୁଟେ ନୂଆ କଲର କମ୍ବିନେସନ ଅଛେ। ବଢ଼ିଆ ଲାଗୁଛେ କଲରଟା। ଏଟା ଦେଖୁନ୍ ସାରି ପସନ୍ଦ କରବେ। ନୁହେଁ ସେ। ସେମ୍ ପ୍ରାଇସ୍ ଅଛି। ଆପଣ ଦେଖୁଛନ୍, ଡବଲ ସପ୍ଟାରେ ଅଛେ, ଡବଲ ଏଟା ତାର ମାନେ ଚଉଡ଼ା ଧଡ଼ିରେ ଅଛେ, ଧଡ଼ି କମ୍। 7900 ଟଙ୍କା। ଏଟା ଦେଖୁନ୍, 7900 ଟଙ୍କା ପଡ଼ବା। ଏ ଦେଖୁନ୍ ଆଁଚଲ। ଏଟା ବ୍ଲାଉଜ। ବ୍ଲାଉଜ ପିସ୍ ଆସିବା। 7900। 7900 ଟଙ୍କାରେ ଦେଖୁନ୍, କେତେ ବଢ଼ିଆ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ ଆପଣମାନେ ନେଇପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ତାରପରେ ଦେଖୁନ୍, ଛଅ ଧଡ଼ିରେ ଯେନ୍ ଗୁଟେ ଦେଖିଥିଲା ପରଭା ଡିଜାଇନ, ତାର ଆଉ ଗୁଟେ କଲର ଅପସନ୍ ଆଭେଲେବଲ୍ ଅଛେ। ହଁ, ଏଟା ହଉଛେ ଆଁଚଲ। ଏଇଟା ହଉଛେ ତାର ବଡି। ତାର ବଡି। 8500। 8500। ଏଇ କଲର ବି ବଢ଼ିଆ ଲାଗୁଛେ। ବ୍ଲାଉଜ ୱାର୍କ ଆସବା। ଏତାର ବ୍ଲାଉଜ ପିସ୍ ୱାର୍କ ବି ଆସିଯିବା, ଯାହାକେ ଯେନ୍ କଲର ପସନ୍ଦ ଲାଗୁଛେ ଆପଣମାନେ ବୁକ୍ କରିପାରବେ। ଏଟା ଦେଖମା, ନବକୁଠିରେ ଅଛେ। ଏଟା ଫାଇନ୍ କ୍ୱାଲିଟିର ନବକୁଠି ଦେଖୁନ୍। 7500। ରେଟ୍ ବି ବହୁତ ଶସ୍ତା ଅଛେ, 7500। ଆଁଚଲ ଦେଖିଲେ, ବ୍ଲାଉଜ ପିସ୍ ଦେଖିଲେ, ତାର ବଡି ଦେଖୁନ୍, ନବକୁଠିରେ ଅଛେ। ଆର ଏଟା ଦେଖୁନ୍, ତାର ଧଡ଼ି କମ୍ ବି ହେଇଛେ ଦେଖୁନ୍, 7500 ଟଙ୍କାରେ ଆପଣମାନେ ପାଇଯିବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ତାରପରେ ଦେଖମା। 6500। 6500। ଆଁଚଲ ଦେଖୁନ୍, ମାତ୍ର 6500। ଦେଖୁନ୍, ଟେରାକୋଟା ଥାଇକରି କେତେ ବଢ଼ିଆ କଲର ଅଛେ ଶାଢ଼ୀ। ଦେଖୁନ୍, କେତେ ସଫା କାମ ହେଇଛେ, କେତେ ଫିନିସିଂ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, 6500 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ତାରପରେ ଆସିଗଲା ଦେଖୁନ୍, ଆଜିର ଗୁଟେ ୟୁନିକ୍ କଲରର ଶାଢ଼ୀ ଗୁଟେ। ହଁ, ୟୁନିକ୍ କଲର କମ୍ବିନେସନ। କମ୍ବିନେସନ ଅଛି। ତ ସେ ଗୋଲ୍ଡେନ ଟାଇପର ଅଛି। 6900 ଟଙ୍କା। 6900 ଟଙ୍କା ଦେଖୁନ୍, ଆପଣମାନେ ପାଇଯିବେ। ଏଇଟା ଦେଖୁନ୍ ଆଁଚଲ, ଆର ଏଟା ତାର ବଡିରେ ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଦେଖୁନ୍, ଏଟା ମାଛ ଧଡ଼ିରେ ଅଛେ, ନେଇପାରବେ ଦେଖୁନ୍। ତାରପରେ ଦେଖମା ଷ୍ଟାର ସପ୍ଟା, ଚଉଡ଼ା ଧଡ଼ିରେ ଅଛେ, ସିଙ୍ଗଲ ଷ୍ଟାର ସପ୍ଟା। 8300 ଟଙ୍କା। 8300 ଟଙ୍କାରେ ମାତ୍ର ଆପଣମାନେ ନେଇପାରବେ। ଏଇଟା ଦେଖୁନ୍, ଏଟା ଆଁଚଲ। ଆଉ ବଡି ଦେଖୁନ୍, ବହୁତ ହି ବଢ଼ିଆ ଅଛି। ଦେଖୁନ୍, 8300ରେ ସିଙ୍ଗଲ ଷ୍ଟାର ସପ୍ଟା, ଚଉଡ଼ା ଧଡ଼ିରେ, ଫିନିସିଂ ଦେଖୁନ୍ ଶାଢ଼ୀର। ଏଟା ବି ଦେଖୁନ୍, 10 ଇଞ୍ଚି ଧଡ଼ିରେ ଅଛେ। ଡାଲଖାଇ ଧଡ଼ି। ଏଟା ମାତ୍ର 7000 ଟଙ୍କା। ମାତ୍ର? 7000। 7000 ଟଙ୍କାରେ ଦେଖୁନ୍, 10 ଇଞ୍ଚି ଧଡ଼ିର ଶାଢ଼ୀ ଦେଖୁନ୍। ମଷ୍ଟାର୍ଡ ୟେଲୋ ଅଛି। ମଷ୍ଟାର୍ଡ ୟେଲୋରେ ଅଛେ ଫେର୍। ଆର କ୍ୱାଲିଟି ଦେଖୁନ୍ ଶାଢ଼ୀର, ବହୁତ ହି ଫିନିସିଂ। ଆର ମାଛ ମାନେ ଦେଖିକରି ହିଁ ଆପଣ ଜାନି ପକାବେ କେନ୍ କ୍ୱାଲିଟିର, କେନ୍ ଲେଭେଲର ଶାଢ଼ୀ ତାଙ୍କର ଦୁକାନରେ ମିଲୁଛେ ଯେ। ଏଟା ଦେଖମା, ମେଥ୍ ଶାଢ଼ୀ ଅଛି। ମ୍ୟାଥମେଟିକ୍ସ ଶାଢ଼ୀ, ଧଡ଼ିରେ ସପ୍ଟା ବାଲା। ବ୍ଲୁ କଲରରେ ଅଛେ। ଏଟା ଦେଖୁନ୍ ଆଁଚଲ। 6200 ଟଙ୍କା। ମାତ୍ର 6200 ଟଙ୍କାରେ ମ୍ୟାଥମେଟିକ୍ସ ଧଡ଼ି ସପ୍ଟା ସମ୍ବଲପୁରୀ ଶାଢ଼ୀ। ଏବେ ଦେଖମା, ଲେଟେଷ୍ଟ ଶାଢ଼ୀ ଅଛି। ଆଜିର ଗୁଟେ ହାଇଲାଇଟେଡ୍ କଲେକ୍ସନ, ସେଭେନ ୱାଣ୍ଡର୍ସ। ହଁ। ସାତ ଅଜୁବେ ଦେଖୁନ୍, ଆମର ପୃଥିବୀରେ ଥିବା ସମ୍ବଲପୁରୀ ଶାଢ଼ୀ, କଟନ ଶାଢ଼ୀରେ ଆଭେଲେବଲ୍ ଅଛି। ଆମେ ଥରେ ହ୍ୱାଟ୍ସଆପ୍ କଲେ ହିଁ ଆମେ ଏତାର ପ୍ରାଇସଟା ଡିଟେଲ ବତେଇ ଦିଆ ମାନେ। ଏଟା ଗୋଟା ଆଞ୍ଚଲ ଅଛେ। ଆଞ୍ଚଲ ଦେଖୁନ୍, କେନ୍ତା ଝୁଟିଟେ ଅଛେ। ଆଉ ବଡିଟେ ଦେଖୁନ୍। ପୃଥିବୀର ସବୁଥିରୁ ଫେମସ୍ ଅଜୁବା ମାନେ ଏଟା। ଏଟା ହଉଛେ ବ୍ଲାଉଜ। ବ୍ଲାଉଜ ପିସ୍ ୱାର୍କ ଫିର୍ ଅଛେ। ବହୁତ ବଢ଼ିଆ ଲାଗଲା ଏ କଲେକ୍ସନଟା। ତ କଲେକ୍ସନ ତ ଆଉ ବି କେତନି କେତେ ଅଛେ, ଲେକିନ୍ ସବୁ କଲେକ୍ସନ ଆମେ ଭିଡିଓରେ ଶୋ ବି କରି ନା ପାରୁ। ଭିଡିଓ ଫିର୍ ବି ଅଲରେଡି ବହୁତ ହି ଲମ୍ବା ହେଇଗଲାନ। ଆଉ ବି ଯଦି କଲେକ୍ସନ ଦେଖବାର୍ ଲାଗି ଚାହୁଁଛନ୍, ତାଙ୍କର ଦୁକାନ କେ ଆସୁନ୍, ବହୁତ ସାରା କଲେକ୍ସନ ଆପଣମାନେ ନିଏ ନିଏ ଦେଖିକରି ନେଇ ବି ପାରବେ। ଆଉ ଏ ଭିତରୁ ବି ଯେନ୍ଟା ପସନ୍ଦ ଲାଗଲାନ, ଯଦି ବି ଅନଲାଇନ ମଗାବାର୍ ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ଉପରେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛେ, ଫଟୋ ପଠେଇକରି ଆପଣ ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ମଗେଇ ପାରବେ। ତ ଏଟା ଥିଲା ଆଜିର ଭିଡିଓ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ଯେନ୍ ବେଲେ ସବସ୍କ୍ରାଇବ କରୁନ୍। ତ ଏ ଭିଡିଓ ଏଣ୍ଡ କରମା, ଫିର୍ ମିଲମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ। ଜୟ ମା ସମଲେଇ।